ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ଗ୍ରୀନ୍ ମଟର ଚନା ଭଜା। ଇଟା ମୁଇଁ କଞ୍ଚା ଗ୍ରୀନ୍ ମଟରକେ ଚୋପା ଛଡ଼େଇ ଦେଲି ଆଉ ରଖିଦେଇଥିଲି। ଏବେ ଆମେ ଗ୍ରୀନ୍ ମଟରକେ ଟିକେ ସିଝେଇ ଦେମା, ପାଣି ଟିକେ ଦେଇକରି ନୁନ୍ ଦେମା ଆଉ ସିଝେଇ ଦେମା। ଦେଖ, ଆମର୍ ମଟରଟା ପୁରା ସିଝିଗଲା। ଏବେ ଆମେ ଅଲଗା ଠାନେ ଛାନି ଛାନି ରଖିଦେମା। ଦେଖିପାରୁଥିବେ। ତାପରେ ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା। ତେଲ୍ ଗରମ ହେଲା ପରେ ଆମେ ପିଆଜ୍ ପକେଇଦେମା। ଟିକେ ଭଲସେ ଘାଣ୍ଟି ଦେମା। ଆଉ ଆମେ ଇନେ ଧନିଆ ପାଉଡର, ଜିରା ପାଉଡର, ଲାଲ୍ ମରିଚ୍ ପାଉଡର, ହଲ୍‌ଦି ପାଉଡର, ନୁନ୍ ଦେଇକରି ଭଲସେ ଟିକେ ମିକ୍ସ କରିଦେମା। ଆଉ ପିଆଜକେ ଟିକେ ଭଲସେ ଲାଲ୍ କରି ଭାଜିଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ଭିଡ଼ିଓ ଦେଖୁଛନ୍, ହେଲେ କିଏ ବି ସବସ୍କ୍ରାଇବ୍ ନାଇଁ କରବା, ଲାଇକ୍ ବି ନାଇଁ କରବା କି କମେଣ୍ଟ ବି ନାଇଁ କରବା। ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଟିକେ କରିଦେବେ, ସବସ୍କ୍ରାଇବ୍ ବି କରିଦେବେ। ତାପରେ ଆମେ ଇଟା ପିଆଜକେ ପୁରା ଭଲସେ ଲାଲ୍ କରି ଭାଜିଦେମା। ଦେଖିପାରୁଥିବେ ଆପଣମାନେ। ଏବେ ତ ଶୀତ୍ ଦିନେ ମଟର ଚନା ବହୁତ ମିଲୁଛେ, ଶସ୍ତା ବି ଅଛେ। ତ ଆପଣମାନେ ବି ଏନ୍ତା କରି ବନେଇ କରି ଖାଇପାରବେ। ଦେଖ, ପିଆଜ ପୁରା ଭାଜି ହେଇଗଲା। ଏବେ ଆମେ ଯେନ୍ ମଟର ଚନା ରଖିଥିନା, ତାକେ ଦେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଏବେ ଆଉର୍ ବେଶୀ ଟାଇମ୍ ନାଇଁ ଲାଗେନେ, ମଟର ଚନା ବି ସିଝିଛେ, ତ 5 ମିନିଟ୍ ଭଲିଆ ଆମେ ଟିକେ ଇଟାକେ ଭାଜିଦେମା। ଘାଣ୍ଟି ଘାଣ୍ଟି ଦଉଥିବେ ଟିକେ ମଝିରେ ମଝିରେ। ଦେଖିପାରୁଥିବେ। ଦେଖ, ଆମର୍ ମଟର ଚନା ଭଜା ରେଡ଼ି ହେଇଗଲା। କେତେ ବଢ଼ିଆ ଦିଶୁଛେ ଦେଖୁଥିବେ। ଆପଣମାନେ ବି ବନେଇ କରି ଖାଇବେ, ବହୁତ ଭଲ୍ ଲାଗ୍ସି। Thank you, bye.